କି ନି? ନାଇଁ ଗୋ, ନାଇଁ ଖାଇ ଆଜି। କେନ୍ କେନ୍ ପ୍ରକାର ବଲ? କେନ୍ କେନ୍ ପ୍ରକାର? ଗୁଟେ ହଉଛେ ମାଧୁର୍ଯ୍ୟ କଣ୍ଠ। ହଁ। ଆର୍ ଏଛିନ୍ ଯେନ୍ ଡାକଲୁ, ଇଟା ହଉଛେ ମଲ କଣ୍ଠ। ହେତର ଇଚ୍ଛା। ଚେୟାରମେନ୍ କି ଡାକଲୁ, ନା ଲୋ ବୋଉ। ହଏ ଗୋ, ହେନ୍ତାଟା ଟିକେ। ହକ୍ ହକେଇ ଦେ ଟିକେ। ହଏ। ମାମୁଁ ଗୋ, ସତେ ନା ଆଇବାର କି? ଯେ ନା ଲୋ ବୋଉ। କେନ୍ ଆଡ଼ର ଗୋ ମହୁବାଲି? ଏ ବୁଆ, ସେ ବୋଉ ଦେନ କାଁ ରେ? ଏ ମା, ମୋ ନନୀ ଏ ଗୋ। ତମର ନିନି? ହଁ। ତମର ନିନି କେ ପରେ ଛୁଆ ହେଇଥିଲା? କାଣା ହେଇଥିଲା? ଛୁଆ ହେଇଥିଲା ପରେ। ମା, ସବୁଦିନ ଆମ ନନୀ ଛୁଆ ହେଇକରି ଥିତେ ନ କେଁ? କାଣା ଖାଉଛେ ଗୋ, ଏନ୍ତା ହେଇ ବଢୁଛେ ଯେ? ଭିଟାମିନ୍। ଭିଟାମିନ୍? ଛି ରେ, ଭିଟାମିନ୍। ଭିଟାମିନ୍? ହଏ। ମୁଇଁ ଏ ଭିଟାମିନ୍ ଖାଉଛେ କାଁ ରେ? ନାଇଁ ଗୋ, ଭିଟାମିନ୍ ଖାଉଛନ୍। ବନେ ବଢୁଛେ ଯେ କାଁ କରବ? ତାର ଇଞ୍ଜିନ୍ ଟିକେ ବରକସ୍ ନି ହେବାର ଗୋ। ହଏ ଗୋ। ଲୋ ବତଉଛେ। ହଏ। ଏ, କାଁ ଯେ ଡାକୁଥିଲ ବୋଲଛେ? କାହିଁ ଯାଇଥିଲ ବୋଲଥିଲି? ମା, ମୁଇଁ ଆମର ଘରେ ଥିଲି। ଏ, ଆମର ଘରକେ କିଏ ଆଇଛେ? ଆମର ଘରକେ କିଏ ଆସିଛେ? କିଏ ନାଇଁ ତ, କିଏ ନାଇଁ ତ, ତୋର ମୁଡ ଖାମେ, ତୁଇ ମୋର ଗୋଡ଼ ଖାବୁ, କିଏ ନାଇଁ। ତୁଇ ଖାଇ ମୋର। ସତେ ଗୋ? ନାଇଁ, ନୂଆ ନୂଆ ବାସ୍ନା ଦଉଛି। କେନ୍ତା, କେନ୍ତା? ନୂଆ ନୂଆ ଗୋ। ନୂଆ ନୂଆ ବୋଲେ ସେଟା କେନ୍ତାଟା ରେ? ତୁଇ ନାଇଁ ମା, କେ ଆସିଛନ୍ ଜାନିଛ? ସେ ଗୋପପୁରର ଆମର ଦୂତୀ ମକର ନାଇଁ କେଁ ଲୋ? ହଁ। ମା, ସେମାନେ ଆସିଥିଲେ ଯେ ତାକର ସାଙ୍ଗେ ବସିକରି ଦୁଃଖର ସୁଖର ପାଞ୍ଚ ପଦ କଥା ହେଇ ଦଉଥିଲି। ସତେ କାଁ? ହଏ। କାହିଁ ଯାଇଛନ୍? ମା, ତମକେ ଡରି କରି ଲୁକି ଦେଇଛନ୍। ସତେ କାଁ? ହଏ। ଯେ ନା ହୋ ମକର। କେନ୍ ମାନ୍ୟ ଦାନ୍ୟ ଧରିକି ଡାକସି ନାଇଁ ବଲବାର, ଖାଦ୍ୟ ଖାଇ ଦଉଛି ଆର୍ ଜିରେଇ ନାଇଁ ପାରବାର। କେନ୍ତା ଅଲୁଆ ଭାତ ବେଲାକେ ନାଇଁ ଘିଚ ବୋଲେ ମାନଲୁ ମା। ହଏ ଗୋ। ଯେ ନା ହୋ ଦୂତୀ ମକର। ଏ ବରାତି ନୁ ଆଇଛ ଲୋ, ଉଲକିଟେ ହଉଛ। ଇ ଜୁହାର, ଇ ଜୁହାର ଆମର ଗାଁ ଗହଲି ଚଲେ। ଛି ରେ, ଏଇଟା ଗୋଟେ ଗହଲି ଜୁହାର। ନାଇଁ ରେ, ଟାଉନରଟା ନି ଚଲେ, ଗହଲି। ଆମର ଗହଲି ଗାଁଥି ପୁରା ତୋର ସେଟା ଲାଗୁ। ଟାଉନରଟା ନି ଚଲେ। ତୋର ପେକି ଲାଗୁ। ନାଇଁ, ନାଇଁ, ଇ ଜୁହାର ଚଲିବ ନାହିଁ। ହଁ। ହଁ, ହେନ୍ତା। ଏ, ଭଲେ ଥ, ତଲେ ଥ, ନୂଆ ବନ୍ଦର କଇ। ଆରେ ବାବୁ ହେବା କି ନୁନି ହେବା ଯେ କିଏ କରବା ପାଇ? ଓଏ, ଇ ବିଷ୍ଣୁ ମୁରିଆ କରବେ ପାଇ ଉଠ। ଓଏ ଗୋ, ବାବୁଟେ ହେଇଛି, ଆର୍ ଗୁଟେ ହେଲେ ଭଲ୍ ହେତା ଗୋ। ଓଏ, ଜାନିଛୁ, ହେଲା ନା। ଏ, ତମର ରାମକର ବି ଇଚ୍ଛା। ସୀତା ହଉଛ କେରେ? ତମର ଦୁହି ଲୋକ ଆଇଛୁ, ହିସଲିଆଟା ଟିକେ। ହେନ୍ତା କାଁ? ଆମର ଯଦୁକେ ଧରିକି ରହିଛେ। ଏ ଦେଖ। ଯେ ନା ହୋ ମକର। ବୁଡ଼ି ଆସ। ଛି ଯାଇଥିଲା ନା, ସେଟା ପିଇବା, ସେଟା ପିଇବା। ସେଟା ପିଇବା। କାଣା ଗୋ? ଖର୍ସି ପାନ୍ ପିଇବୁ। ମିଠା ମାର୍ସା ତ ସିଲେ ଖର୍ସି ପାନ୍ ପିଇସ। ସେଟା ପିଇବା। ଯେ ମକର ହୋ। ଇଥର ପୁଲିଆ ନ ଦେଇକରି ଆନିଛେ। କାଇଁ ଏଇଟା ବୋଲୁଛେ? ସେଟା କେଙ୍ଗଡ଼ ମେଙ୍ଗଡ଼ରେ ଗୁଟେ ଧରିକି ଆଇଛ। ଦେଖ ଗୋ, କେନ କେ ଦେଖିଛ ମୁରମୁରି। ଭଲେ ଥ, ତଲେ ଥ, ପୁଲିଆ ଦେଖଲା ଘାଇ। ଏନ୍ତା କିସ୍ତେ ମାତି ଯେ ଚିରକି ଦେ। ଇଟା କାଣା ଦଉଛେ ତମକୁ ନାଇଁ? ଯେତେ ବୁଢ଼ା ହେଲେ ହେତେ ତାକର ଅଭ୍ୟାସ ନାଇଁ ଯିବା। ଏ ବାସ୍, ତେତେ ବୁଢ଼ା ହେଲେ ତାର ଆମିଲ ଯାଇଛେ କାଁ? ଅନିତ୍ୟ ସଂସାର ମାୟା ଖେଲ ଘର, କେହି ନୁହଇ କାହାର। ଆର ପାପ ପୁଣ୍ୟ କିଛି ବିଚାର ନ କରି, ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମାୟା ସଂସାର କେ ନୁହେଁ କାହାର, ଏ ଭେଖେ କେତେ ଦିନ ଜିଇଁଥିବୁ। ସବୁଦିନ ଜିଇଁଥିବା। କାଁ ହେବା? କାଁ ମିଲିବ? ଭାଜି କେବେ ବୁଢ଼ୀ ହେବା? ଏତେଟା ଧର। ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। ହଁ। ରାମ ଭଜ ଭୈୟା ଶ୍ୟାମ ଭଜ, ସକଳ ପାପ ତୁମର ହୃଦୟ ତେଜ। କୋଟି ଯଜ୍ଞ କର, କୋଟି ତୀର୍ଥ କର, ଏକାର ରାମ ନାମକେ ହୃଦୟ ଧର। ମଲା କାଲକେ ଭଗବାନର ନାମକେ ଜପବାର କଥା। ମଲା କାଲକେ ଇ ଭାଇ ଇ ଭାଇ ଖାଇବ। ହୋଏ, ହେଲା। କେନର ପିଲା, କେନର ଟୁକେଲ, କାହାନ 10 ଟଙ୍କା, କାହାନ ଚଉଲଡ଼େ, କାହାନ ମୁଗ ଦୁରା କରି କୁଟୁମ ପୁଷୁଛେ। ବହୁ ସଉତେନ, ଦେରେନ, ଜେଠେନ, ଭେ ବନାତେନ, ଟୋଢ଼େଇ ପେତେନ, ଲଗା ଲୁତ୍ରି, କୁଟେନ ମୁତ୍ରି, ଚୁନ୍ନି ବହୁ ଇନର କଥା ସେନ କହୁ। ଭାଇ ଖାଇ ଯେ ସୋର ସୁତର ବି ନାଇଁ ପେତା। ଘରର ବୁଆ ସେନ କେନ୍ତା ହଉଛେ ଯେ? ମଲୁଆର କନିଆକେ ଚିହ୍ନି ତା ଇଟା। ହଏ। ଏ କଢ଼ ମଲିକିଆ ଫୁଲ ତ। ହଏ। ଏ କଢ଼ ମଲିକିଆ ଫୁଲ ତ। ଏ ମତେ ସେ ବୁନେ ପିଲାର କଥା, ଥିପେ ପିଲାର କଥା, ମାଛୁଆ ପିଲାର କଥା। ଏ ମତେ ସେ କଲା କାନୁର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଥିପେ ପିଲାର କଥା, ମାଛୁଆ ପିଲାର କଥା। ଏ ମତେ ସେ କଲା କାନୁର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଏଁସି ଧରା ତ ଲୋ ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ମେନୁ ମୋର୍ ମନ୍ ହେସି ତି ତାହିଁ ତ ଲୋ ତାହିଁ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଏଁସି ଧରା ତ ଲୋ ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ୍ ହେସି ଇତି ତାହିଁ ତ ଲୋ ତାହିଁ ତ। ଆରି କଥା ଜାନଲେ କିନି ଘରେ ବଲବେ ଆମ ନିଦା ଭାଗ ରେ ଭାଗ। ହେଟା ତ ଅସୁବିଧା ଅଛେ। ହେଟା ଡାଉନ ନି କରନ୍ କେ ନିଗା। ଏ ଭାଇ ଖେୟାର ଘରେ ମତେ ନାଇଁ ରଖ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଥିପେ ପିଲାର କଥା, ମାଛୁଆ ପିଲାର କଥା। ମତେ ସେ କଲା କାନୁର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ମାନେ ଯାଅ ତୁମେ ଯାଅ। ମାମୁ, କହି ଲାଗନି ଯେ ଗୋ ଘେ। ପାରେ ଚାଲ, ପାରେ ଚାଲ, କାଲକେ ନେଇ ଯିବ। ହଏ। ତାର ବିଲକୁଲ, ବିଲକୁଲ ନେଇ ଯିବ। ସେ ପିଲାର କିଛି ଅଭାବ ନାଇଁ ନ, ସୁଖେ ଖାଇବ ରେ ମା, ଏଥର। ତୁମେ କାଁ ହେଲା ଯେ ନାଇଁ ଖାଇକେ ପଲେଇ ଆଇଛ? ଇଟାକେ ନେଇ ବଏଲେ ତୋର ସାମାନ ଖରାପ ହେଲାନ, ରିଜେକ୍ଟ ହେଲାନ ବଏଲେ। ବୁଢ଼ା ବୁଢ଼ୀ ଲୋକ ବଏଲା ରେ ବାଘନି ଲାବ। ବୁଢ଼ା ବୁଢ଼ୀ ଲୋକ ବଏଲା। ସୁଖେ ଖାଇବ ରେ, ସେ ପିଲା ତିନ୍ ବିଲ୍ଡିଂ ବନେଇଛେ। କହିଦେ କେତେ କେତେ କରସନ୍ ଚାଷ ବାସ। ଘରେ ଲାଟ୍ରିନ୍, ବାଥରୁମ ସବୁ ଅଛେ ନା ଗୋ? ହଗି ଦବ, ଖାଇଦବ, ହଗି ଦବ, ଖାଇଦବ, ତମେ ଘରୁ ହଟାକେ ନି ବାହାର। ତମେ ହଗି ଦେଲ, ଖାଇଦେଲ। ନାଇଁ ଗୋ, ଆମେ କେତେ ପୁଡ଼ିଆ ଅଛେ, ମାନିଗା। ବାହାରକେ ଆମର ନା। ସତେ ନି ଯାଅ। ସେ ବିଲକୁଲ 25 ଏକର ଜମିନ ଚାଷ କରୁଛେ। କେତେ ଧାନ ପାଇছে କହିଦେ। ବସ୍ତେ ପାଇଛେ, ଅଗଣ୍ଡି ଖା। ହେଟା ତୁମେ ଭୋଗ କରବ। ଆମେ ଭୋଗ କଲୁ ବା ନି ନନି ଗୋ। ତୋଟା ବାହାଲାନ। ଆମେ ନାଇଁ ଯାଉ, ତୁମେ ଯାଅ। ସତେ, ଏ ମାମୁ, ମୋର ମେଡିସିନ ରଙ୍ଗମଟିଆ କାହାନି ଦେଲା। ହୋଏ, ହେ ଦୁତିକା ବଇଲେ ଯାଉଛି ମୁହିଁ, ମୋର ବଳ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁହା ପର ଘିଚିବା ବୁଢ଼ା ବୁଢ଼ା। ନା ଲୋ ନନୀ। ହଁ? ମକର ଘରେ ବଡ଼ା ଦିନୁ ଆମର୍ ଘରକେ ଆସିଛନ୍। ହଁ, ହଁ। ତାକର୍ ଘରନ ଛୁଆ ଯୁଡ଼େ ଅଛନ୍। ହଏ ଲୋ। ମା, ତାକର୍ ଛୁଆ ଯେନ୍ଟା ଆମର୍ ଛୁଆ ସେଟା। ହଁ, ହଁ। ମିତା ମାଛ ଲୋ କାନ୍ଦ। ଆମର୍ ଘରେ ମେଲା ହାତେ ଗଲେ ଗଲେ ଆମକେ ଲୋକ୍ କାଁ ଇଟା ମଡ଼ା କୁଡ଼ା ଦେଇ ଦିଅ ଯେ ନେଇ ଦେବେ। ଏ ବା, ଚେତିତା, ପିଠା ମଡ଼ା ଗୁଡ଼ା ଦୁ ବନେଇ ଦେମା ଯେ। ହଏ। ମାମୁ ଘରେ ଖଡ଼େ ବାର ଜାଗା ନେଇ ଛାଡ଼ବେ। ହଏ, ହଏ। ହଏ। ଏ ଦୂତୀ ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଭାଇ। ଏ କପଟରେ ପୋତନା ନାରୀ, ସ୍ତନେ ବିଷ ଥିଲା ଟି ଭରି, ମୋର୍ ଦୂତୀ ଚତୁରୀ ଭାଇକେ ଯା ଯା ନ ଫେରି। ଏ କପଟରେ ପୋତନା ନାରୀ, ସ୍ତନେ ବିଷ ଥିଲା ଟି ଭରି, ମୋର୍ ଦୂତୀ ଚତୁରୀ ଭାଇକେ ଯା ଯା ନ ଫେରି। କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। ହେ କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। କିଏ ନାଇଁ ଚିହ୍ନି ସେ ବୁନ୍ଦେ ପିଲାକେ ମା, କପଟ କରି ମତେ। ଭାଇ ଖେଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ସେ ଦଶାନନ। ମାରୁଛ ତ ମାର, ହେତାର ଇଞ୍ଜିନ୍‌କେ ପ୍ରେସର। ଯୋଗୀ ବେଶ ଧଇଲେ ପୁଣ, ମୋର୍ ଦୂତୀକେ ଶୁଣ ଭାଇକେ ନାରୀ ରତନ। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ, ମୋର୍ ଦୂତୀକେ ଶୁଣ ଭାଇକେ ନାରୀ ରତନ। କପଟ କରିଣ ଲୋ ସେ ମୂଢ଼ ରାବଣ। କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା, କପଟ କରି ମତେ। ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ଶକୁନି ମାତୁଲ। ଏ ଗୋ, ଏ ଦୂତୀର ମୁନୁଷ ଗଲା ମୁହଁ ଢାପି। ଖେଲାଇଥିଲେ ପଶା ଖେଲ ତୋର୍ ଭାଙ୍ଗିମି ଗେଲ। ଏ କପଟରେ ଶକୁନି ମାତୁଲ। ଖେଲାଇଥିଲେ ପଶା ଖେଲ ତୋର୍ ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। ହେ କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା, କପଟ କରି ମତେ। ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। ଗୌ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ, ହଁ। ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ। ଇ ଭାଇ ଖାଇ ପରେ ଆମର ମିତ୍ନୀ ଏ। ନିଶା ରାତି ମୋର୍ ଘରକେ ଯେନ୍ ଲଣ୍ଠନ କଥା ଧରିକରି ଆଇଛେ। ଭାଇ ଖାଇ ଟୁଣେ ଦେଖୁଥ, ସଲିଟ ପକ୍ ପଡ଼ବା, ସଲିଟ ପକ୍ ପଡ଼ବା ରେ ଭାଇ ଖାଇ। ତ ଟୁଣା ସଲିଟ ପକ୍ ପଡ଼ବା। ନାଇଁ, ନାଇଁ, ୟା ତମର ହାତେ ଗୁଡ଼ା ବଲବାକେ ପକ୍ ନାଇଁ ପଡ଼େ। କାଁ ହେଲା ଯେ? ବିବଲି ମିତା ମାର୍ସାଦ ବଏଲା, 12 ବରଷ ହେଲା, ଦୁଇଟାର ମା ହେଲା, ଆଜି ଯାକୁର ଆଇଛେ, ତାର ଛୁଆ ଚୁଡ଼ି ହେନେ ବସେଇ ଦେଇଛେ, ତାର ମୁନୁଷ ବେଲେ ହେନେ ବସିଛେ, ଆହା। ହଏ। ଆନେ ନେ, ଦୁଇ ଛୁଆକେ ବସେଇ ଦେଲା, ହେନେ ତାର ମୁନୁଷକେ ଧରେଇ ଦେଇଛେ ଛୁଆକେ। ମିଠା ସିଠା ଆନଲା ଯେ ଘର ଭିତରକେ ଭରି ଦେଲ। ଆର୍ ଏନ୍ତା କରି ଯେନ୍ ପିଟୁଛ ଯେ ତମର ହାତେ ଗୁଡ଼େ ବଲବାକେ ପକ୍ ନାଇଁ ପଡ଼େ। ନାଇଁ, ମିତା ମାର୍ସାଦ ବୋଲିକରି ଭାଇ ଖେ ଜାନୁଛେ। ମିତା ମାର୍ସାଦ ଘରକେ ନିଶା ରାତି ଲଣ୍ଠନ କଥା ଧରି କରି ଆଏବା ଯେ, ନେ ମାରମୁ ଯେ, ମୋର୍ ମଝା ଘରେ ବସାମୁ ଆର୍ ଖାଇବାର୍କେ ଦେମୁ ଯେ ଖାଇବାର୍ ଯିବା। ମୋର୍ ଭାଇ ଖାଇ। ନା ରେ, ଇଟା ଲଣ୍ଠନ କଥା। ନାଇଁ, ନାଇଁ, ଇଟା ବୁନେ କଥା। ଆରେ, 100ଟା ବାଭନ ଖୁଆବ ଯାହା, ଗୁଟେ ଭଞ୍ଜାକେ ଘଏତା କରବ ତାହା। ଛି ରେ। ନାଲୁ ନନୀ। ହଁ। ମକର କମା। ହଁ। ମାମୁ ଘରେ ଯେନ୍ ସାଙ୍ଗେ ଆଇଛନ୍ ଜମା। ହଁ, ହଁ। ତରାନୁ ବାନ୍ଧି ଦିଅ ଆର୍ ବନେ କରି ପିଟ। ସବକେ ଗାଁ ପଡ଼ା ଛୁଆ ପିଲା ବୁଢ଼ା ବୁଢ଼ୀ ସବେ ମାରବେ। ଆର ଜନମ ଥି ମନୁଆ ଜନମ ହେବ।